ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ସାଙ୍ଗମାନେ, ଆଜକା ହଉଛେ ବୁଧବାର। ଆଜିର ଲଞ୍ଚରେ ମୁଇଁ କାଣା ବନେଇଛେଁ, ଚାଲୁନ୍ ଦେଖମା। ସାଙ୍ଗମାନେ, ଇଟା ହଉଛେ ପୁଆଲ୍ ଛତିର ଭଜା, ଯେନ୍ଟାକି ମୁଇଁ ସୁରସୋ ମିର୍ଚା, କଞ୍ଚା ମିର୍ଚା ଆଉ ହଲ୍ଦି ନୁନ୍ ଟିକେ ଦେଇକରି ଭାଜିଛେଁ। ଆଉ ଇଆଡ଼େ ସାଙ୍ଗମାନେ, ମୋର୍ ଭାତ୍ ହେଇସାରିଲାନ, ଦେଖୁନ୍ ଇଟା ଉଷୁନା ଭାତ୍। ଆଉ ସାଙ୍ଗମାନେ, ଆଜକା ଆମେ ଛତି ଘିନିଛୁଁ, ପୁଆଲ୍ ଛତି, ଯେନ୍ଟାକି ପାଇକେ 130 ଟଙ୍କା। ଆପଣମାନକର୍ ଆଡ଼େ କେତେ ରେଟ୍ ହେଇଛେ ଯେ ଛତି କେଜି, ପୁଆଲ୍ ଛତି, କହେବେ। ଆଉ ଇଟା ଦେଖୁନ୍, ଇଆଡ଼େ ଝୋଲ୍ ବି ରାନ୍ଧିଛେଁ, ଝୋଲ୍ ବି କରିଛେଁ, ଆଲୁ ଆଉ ପୁଆଲ୍ ଛତିର ଝୋଲ୍। ଆଉ ଆମର୍ ନିନିକେ ଟିକେ ଭଜା ଭଲ୍ ଲାଗ୍ସି ବେଲେ ତାର୍ ଲାଗି ହେଟା ଟିକେ ଭାଜି ନେଇଛେଁ। ଆଉ ଇଆଡ଼େ ସାଙ୍ଗମାନେ ଦେଖୁନ୍, ମୋର୍ ପୁଆଲ୍ ଛତିର ତରକାରୀ କେନ୍ତା ହେଇଛେ କମେଣ୍ଟରେ କହେବେ। ଆଉ ଆପଣମାନକର୍ ଘରେ ଆଜିର ଲଞ୍ଚରେ କାଣା ହେଇଛେ ଯେ ବି କହେବେ। ଆଉ ଏଇଟା ମୁଇଁ କେନ୍ତା ରାନ୍ଧିଛେଁ ଯେ କମେଣ୍ଟରେ କହେବେ ସାଙ୍ଗମାନେ। ଆମର୍ ଆଡ଼େ ତ ବହୁତ ରେଟ୍ ହେଇଛେ, ଆପଣମାନକର୍ ଆଡ଼େ କମ୍ ବି ଥିବା। ଏତ୍କିକେ ଭିଡ଼ିଓ ଏଣ୍ଡ କରୁଛେଁ।